ଏ ବା। ଆମେ ଡଙ୍ଗରକେ ଆଇଲୁ ନ ଗୋ। ଆରେ ମା, ଆମେ ଡଙ୍ଗରକେ ଆଇଲୁ ନ। ଏ ବା। ହଁ। ଏ ବାଟେ ଦେଖ ତ, କେତେ ସୁନ୍ଦର ଝରନା ନାଇଁ ବହୁଛେ? ଆରେ ମା, ତାର କୁଲୁ କୁଲୁ ଶବଦକେ କେଡ଼େ ବନାନେ ଅଛି ମା। ଏ ବା। ମକେ ଗାଧବାକେ ମନ ଲାଗୁଛେ। ନାଇଁ ରେ ମା, ଏବେ ନାଇଁ ଗାଧ। ଘରକେ ଯିବା ବେଲେ ଗାଧି କରି ଯିବୁ। ଆରେ ଇ ବାଟେ ଦେଖ ତ, କେତେ ରଙ୍ଗ ବିରଙ୍ଗର ଫୁଲମାନେ ନାଇଁ ଫୁଟିଛେ, କେଡ଼େ ସୁନ୍ଦର ନାଇଁ ଦିଶୁଛେ, ଲାଲ, ଗୋଲାପୀ, ହଳଦୀ, ନୀଲି, ଧଲା, କେଡ଼େ ସୁନ୍ଦର ନାଇଁ ଦିଶୁଛେ? ହଏ ରେ ମା, କେଡ଼େ ସୁନ୍ଦର ନାଇଁ ଦିଶୁଛେ। ଏ ବା। ହଁ। ମକେ ମୁଡ଼େ ଖୁଚି ହେବାକେ ମନ ଲାଗୁଛେ ଗୋ। ତୋକେ ମୁଡ଼େ ଖୁଚି ହେବାକେ ମନ ଲାଗୁଛେ? ଯା ରେ ମା, ଫୁଲକେ ଛିଡ଼େବୁ ଆର୍ ତୋର ମୁଡ଼େ ଖୁଚି ହେବୁ। ଏ ବା। ହଁ। ଯେତେ ଫୁଲ ନାଇଁ ଅଛି, ହଁ, ସେ ଫୁଲକେ ମୁଇଁ ତୁଲିକିନା ମୋର ମୁଡ଼େ ଖୁଚି ହେମି ଗୋ। ହଁ ରେ ମା, ଯା, ତୁଲବୁ ଆର୍ ଖୁଚି ହେବୁ। ହଁ ଗୋ, ଆର୍ ଇ ବାଟେ ଦେଖ ତ, କେତେ ରକମର ପ୍ରଜାପତି ମାନେ ଉଡ଼ି ବୁଲୁଛେ। କେଡ଼େ ସୁନ୍ଦର ନାଇଁ ଦିଶୁଛେ ରେ ମା। ଇ ଫୁଲେ ସେ ଫୁଲେ ବସି କେଡ଼େ ସୁନ୍ଦର ନାଇଁ ଦିଶୁଛେ? ହଏ ରେ ମା। ଏ ବା। ହଁ। ମକେ ଖେଲବାକେ ମନ ଲାଗୁଛେ ଗୋ। ଯା ରେ ମା, ପ୍ରଜାପତି ମାନ ସାଙ୍ଗେ ଖେଲବୁ ତୁଇ। ହଁ ଗୋ, ଏ ବା। ହଁ। ମୁଇଁ ଏ ବାଟେ ପ୍ରଜାପତି ମାନଙ୍କ ସାଙ୍ଗେ ଖେଲୁଛେଁ, ତୁଇ ଏ ବାଟେ ଯା ଗୋ ଶିକାର କରବୁ। ହଁ ରେ ମା, ତୁଇ ପ୍ରଜାପତି ମାନ ସାଙ୍ଗେ ଖେଲ। ଯେ ମା, ଖୁବ୍ ଦୂର ନାଇଁ ଯିବୁ। ନାଇଁ ଗୋ, ତୋର ଛୁମେ ଛୁମେ ଥିମି ଗୋ। ଠିକ୍ ଅଛେ ରେ ମା, ମୁଇଁ ଯାଉଛେଁ ତାହେଲେ ଶିକାର କରବାକେ। ଯିବା ଗୋ। ହଁ। ବେଲ୍ ଥଉ ଥଉ ପଲେଇ ଆଇବୁ ଗୋ। ହଁ ରେ ମା, ବେଲ୍ ଥଉ ଥଉ ପଲେଇ ଆଇମି। ଠିକ୍ ଆଏ ଗୋ। ଯାଉଛେଁ ରେ ମା। ହଁ ଗୋ। ମର୍ଦ୍ଦରାଜ ବୀର ଜାଣ ଜାତିରେ ଶବର। ବନେ ଖୋଜଇ ଶିକାର କନ୍ୟା ସଙ୍ଗତର। ଧନୁ ତୀର ଦେ ହସ୍ତେ ଧରି କିରାତ ଈଶ୍ୱର। ନବ ଯୌବନୀ କନ୍ୟା ନାମ ତା ଶ୍ରାବଣୀ। କନକ ବରନୀ ବାଳା କିରାତ ନନ୍ଦିନୀ। ମୃଗବର ଦେ ଦେଖି ବାଣ କଲେକ ପ୍ରହାର। ଲୁଚିଲା କୁରଙ୍ଗୀ କାହିଁ ଗଲା ଘୋର ବନ। ଗୋଡ଼ାଇ କିରାତ ସେ ଯେ ହୋଇଲା ବାହାର। ସେ କିରାତ ଯେ ବନ ମଧ୍ୟେ ମୃଗ କଳା ହତ। ବା ଗୋ, ଏ ବା, କେନେ ଅଛୁ ଗୋ ତୁଇ? ବା ଗୋ, ଏ ବା, କେନେ ଅଛୁ ଗୋ ତୁଇ? ଏ ମା, କାଁ ହେଲା, ତୁଇ ରଡ଼ି ଛାଡ଼ି କରି ଡାକୁଛୁ ରେ? ଏ ବା, ହଁ। ଦେଖ ତ ଗୋ, ଏ ଡଙ୍ଗର ଭିତରେ କେନ୍ ଆଇଛେ? ମୁଡ଼େ କାଣା ବାଜିଛେ କେଜାନି, ମୁଡ଼େ ରକତ ବାହାରି ଯାଉଛେ ଗୋ। ହଏ ରେ ମା, ମୁଡ଼ୁନ ବହୁତ ରକତ ବାହାରୁଛେ ରେ ମା। ଯେ ବା ଗୋ, ଏ ବାବୁକେ ଦେଖିଲେ ତ ଏନ୍ତା ନାଇଁ ଲାଗବାର୍। ହଁ। ଏ ଆମର ଆଖର ପାଖର ଆଏ। ହଏ ରେ ମା, ଦେଖିଲେ ରଜା ପିଲା ପରା ଦିଶୁଛେ ରେ ମା। ଯେ ବା ଗୋ, ଦେଖିଲେ ତ ଏନ୍ତା ଲାଗୁଛେ ଗୋ, ରକତ କଚା ଅଛେ। ହଏ ରେ ମା। ବା ଗୋ, ହଁ। ବାବୁକେ ଛନେ ତୁଇ ଦେଖ ଗୋ, ବାବୁ ବଚିଛେ କି ମରିଛେ? ଆରେ ମା, ମୁଇଁ ବାବୁକେ ଛନେ ଦେଖୁଛେ। କାଏଁ ହେଲା ଗୋ? ଏ ମା, ଏ ବାବୁ ପୁଟ ପୁଟ କରୁଛେ ରେ ମା। ବେଲେ ବାବୁ, ଔଷଧ ପତ୍ର କଲେ ବନ ହେଇଯିବା। ଆରେ ମା, ଇ ବାବୁକେ ଔଷଧ ପତ୍ର କଲେ ବନ ହେଇଯିବା। ଯେ ବାବୁ। ହଁ। ତୁଇ ତ ଔଷଧ ପତ୍ର ବି ଜାନଛୁ ଗୋ। ଆରେ ମା। ଇ ବାବୁକେ ଔଷଧ ପତ୍ର କରିକିନା ବନେ କର ଗୋ ବା। ଠିକ୍ ଅଛେ ରେ ମା, ମୁଇଁ ଯାଉଛେ, ଔଷଧ ପତ୍ର ଖଣ୍ଡ ଡଗରେ ଆନମି। ହେତ୍କି ଭିତରେ ତୁଇ ଇ ବାବୁକେ ପାଏନ୍ ପୁନା ଆର ପିଆ ରେ ମା। ଠିକ୍ ଆଏ ଗୋ। ଯାଉଛେ ରେ ମା। ଆରେ ମା, ଜଲଦି ଆଇମି। କାଏଁ ହେଲା ଗୋ? ଏ ମା, କାଏଁ ହେଲା ଯେ ରେ ମା? ଆଜି ମୋର୍ ଔଷଧ ପତର କିଛି କାମ ନାଇଁ କରବାର୍ ରେ ମା। ଏ ବା, ହଁ। ତୁଇ ଏନ୍ତା ସମୟ ମଜାକ ନାଇଁ କର ଗୋ। ନାଇଁ ରେ ମା। ତୁଇ ମଜାକ ନାଇଁ କର। ନାଇଁ ରେ ମା, ମୁଇଁ ମଜାକ ନାଇଁ କରବାର୍ ରେ ମା। ତୁଇ ତ ଜାନିଛୁ ରେ ମା, ମୋର୍ ଇ ଶବର ସାହିର ଲୋକକେ ସବୁ ଲୋକେ ବନେ କରୁଛେ। ହେଲେ ଆଜି ଇ ବାବୁକେ ବନେ କରି ନାଇଁ ପାରତି କି ରେ ମା? ଏ ବା, ହଁ। ଏ ବାବୁ କେନ୍ ଆଏ, କେନୁ ଆଇଛେ, ହେଟା ତ ମୁଇଁ ନାଇଁ ଜାନି ଗୋ। ହେଲେ ମୋର୍ ମନ୍ କାଏଁ ହେଲା ଯେ ଗୋ, ମୋର୍ ମନ୍ ନାଇଁ ମାଡୁଛେ। ମୋର୍ ମନ୍ ନାଇଁ ମାଡୁଛେ ଗୋ। ଏ ବା। ଆରେ ମା। ମୁଇଁ ତୋକେ ହାତ ଯୋଡୁଛେ ଗୋ। ଇ ବାବୁକେ ତୁଇ ବନେ କରିଦେ ଗୋ ବା। ମୁଇଁ ତୋକେ ହାତ ଯୋଡୁଛେ। ସାନ୍ ବେଲୁ ମୋର୍ ସବୁ କିଛି ପୂରା କରି ଆଇଛୁ। ଆରେ ମା। ମୋର୍ ଇ କଥା ବି ପୂରା କରିଦେ ଗୋ। ମୁଇଁ ତୋକେ ହାତ ଯୋଡୁଛେ। ହେଲେ ମା, ତୁଇ ତ ଜାନିଛୁ ରେ ମା, ସବୁ ଲୋକେ ବନେ କରୁଛେ, ଆଜି କାଏଁ ଆଜି କାମ ନାଇଁ କରବା, ହେଲେ କାଣା କଲେ ହେବା? ହଁ। ଏ ବା। ଆରେ ମା। ଯେ ଜଣେ ବିପଦ ନେ ପଡ଼ିଛି, ତାକେ ଏନ୍ତା ଛାଡ଼ି କରି ପଲାମା କେଁ ଗୋ? ଆମକେ ଧରମ୍ ନାଇଁ ସହେ ଗୋ, ଆମକେ ଧରମ୍ ନାଇଁ ସହେ। ଆରେ ମା, ଆମକେ ଧରମ୍ ନାଇଁ ସହେ। ହେଲେ କାଏଁ କଲେ ହେବା? କାଏଁଟା କଲେ ହେବା? ହଁ, ଗୁଟେ କାମ କଲେ ହେବା ରେ ମା। କାଏଁ କାମ ଗୋ? ସେ କାମ ତୋର୍ ଦ୍ୱାରା ହିଁ ହେବା ରେ ମା। ଯେ କହେଲେ ତ ଜାନମି। ତୁଇ ତ ଜାନିଛୁ ରେ ମା, ଆମର୍ ଇଷ୍ଟ ଦେବୀ ମା ମଙ୍ଗଳା, ତୁଇ ତାକେ ଯାଇକରି ଗୁହାରି ଶରଣ କରବୁ ବେଲେ ତୋର୍ ଡାକ୍ ନିଶ୍ଚୟ ଶୁନବା ରେ ମା। ଇ ବାବୁ ବି ବନେ ହେଇଯିବା। ମୁଇଁ ମା ପାଖେ ଗଲେ ବାବୁ ବନେ ହେଇଯିବା? ହଁ ରେ ମା। ତୁଇ ସତ୍ କହୁଛୁ? ସତ୍ କହୁଛେଁ ରେ ମା। ଠିକ୍ ଆଏ ଗୋ, ମୁଇଁ ମା ପାଖେ ଯାଉଛେଁ, ଗୁହାରି ଶରଣ କରମି। ତୁଇ ବାଟେ ବାବୁକେ ଔଷଧ ପତର କରିକିନା ବନେ କର ଗୋ। ଆରେ ମା, ଜଲଦି ପଲେଇ ଆଇବୁ ରେ ମା। ଠିକ୍ ଆଏ ଗୋ, ମୁଇଁ ଆଉଛେଁ। ଯେ ମା ରେ, ମା ଠାନୁ ଚଉଲ୍ ବିନ୍ତି ସିନ୍ଦୁର ଧରି କରି ଆଇବୁ ରେ ମା। ଠିକ୍। ନାଇଁ ପାସରବୁ। ହଁ ଗୋ। ସ୍ନେହ ପ୍ରବଳା ମାଗୋ ଜୟ ମଙ୍ଗଳା, ଶରଣ ରଖ ମାଗୋ ମା ଶାରଳା। ସ୍ନେହ ପ୍ରବଳା ମାଗୋ ଜୟ ମଙ୍ଗଳା, ଶରଣ ରଖ ମାଗୋ ମା ଶାରଳା। ମାଗୋ ମଙ୍ଗଳଦାୟିନୀ, ରଖ ମୋ ହରଦୟିନୀ। ତୋ ପାଦ ଯୁଗଳେ କରୁଛି ଗୁହାର, ସାହା ହୁଅ ସବାଳା। ଆଜି ଗୁହାରିଟି କରୁଛି ହୀନ ଅବଳା, ଡାକ ମୋର ଶୁଣ ମା ବନଦେବୀ ଶାରଳା। ଆଜି ଗୁହାରିଟି କରୁଛି ହୀନ ଅବଳା, ଡାକ ମୋର ଶୁଣ ମା ବନଦେବୀ ଶାରଳା। ରଖ ତାଙ୍କ ପ୍ରାଣ। ଏତିକି ମାଗୁଛି ଭିକ, କର ଜୀବ ଦାନ। ଏ ତ ଅଜଣା ପଥିକ, ରଖ ତାଙ୍କ ପ୍ରାଣ। ଏତିକି ମାଗୁଛି ଭିକ, କର ଜୀବ ଦାନ। ବିପଦ ଭଞ୍ଜନୀ ମାଗୋ, ଉଦ୍ଧାର ମୋ ଭେଳା। କରୁଣା କର ଜନନୀ, ଡମ୍ବରୁ ରଚିଲା, ଡମ୍ବରୁ ରଚିଲା, ଡମ୍ବରୁ ରଚିଲା। ଏ ମା ଶ୍ରାବଣୀ, ଜଲଦି ଆ ରେ ମା। ମା ଗୋ। ଆରେ ମା। ଦେଖ ଗୋ, ମୋର୍ ଡାକ୍ ମା ଶୁନିଛେ ଗୋ। ଆରେ ମା। ବାବୁର ହାତ ଗୋଡ଼ ନାଇଁ ହଲୁଛେ। ଆରେ ମା, ସେ ଆମର୍ ଇଷ୍ଟ ଦେବୀ ଆଏ, ସେ ଯଦି ଆମର୍ ଡାକ୍ ନାଇଁ ଶୁନବା ବେଲେ ସେ କାହାର୍ ଡାକ୍ ଶୁନବା ରେ ମା? ହଁ ଗୋ। ଏ ବା। ଆରେ ମା, ତୁଇ ମା ଠାନୁ ଚଉଲ୍ ବିନ୍ତି ଧରିକରି ଆଇଲୁ? ଆନିଛି ଗୋ। ଆନିଛୁ? ଏ ଚଉଲ୍ ବିନ୍ତିକେ ବାବୁକେ ସାତ ଥର ଉତରେଇ ଦେ, ଆର୍ ହେ ତିନ୍ ଡେଲା ନେଇକରି ଫିକି ଦି କରି ଆ ରେ ମା, ଆର୍ ସିନ୍ଦୁରକେ ତାର୍ କପାଲେ ଲଗେଇ ଦେ। ଠିକ୍ ଆଏ ଗୋ। ଏ ବା। ହଁ ରେ ମା। ମୁଇଁ ତୋକେ କଥା ଗୁଟେ କହେମି ବୋଲଛେଁ ଗୋ। କାଏଁ କଥା କହେବୁ ରେ ମା? ଚାଲ୍, ଘରକେ ଗଲେ କହେବୁ। ଦେଖ, ଆମେ ସକାଲୁ ନାଇଲୁ, ବେଲ୍ ବୁଡ଼ି ଗଲାନ ରେ ମା। ଚାଲ୍, ଆମେ ଜଲଦି ଘରକେ ଯିମୁ। ନାଇଁ ଗୋ, ମୁଇଁ ପାଖେ କହେମି ଗୋ। ଇ ପାଖେ କହେବୁ? ହଁ ଗୋ। ହଁ, କାଏଁଟା ଯେ କହ ରେ ମା ଜଲଦି। ଏ ବା। ହଁ। ଏ ବାବୁ ତ ପୁରାପୁରି ବନେ ନାଇଁ ହେବାର୍ ତା। ହଁ। ମୁଇଁ କାଁ ବୋଲୁଛେଁ କି, ଏ ବାବୁକେ ଆମେ ଆମର୍ ଘରକେ ନେମା, ସେବା ଯତନ କର୍ମା। ଯେତେବେଲେ ଏ ବାବୁ ବନେ ହେଇଯିବା, ଆମେ ତାର୍ ଘରକେ ପଠେଇ ଦେମା ଗୋ। ବେଲେ ତୁଇ କହୁଛୁ, ଇ ବାବୁକେ ଆମର୍ ଘରକେ ନେମା? ହଁ ଗୋ। ନାଇଁ ରେ ମା, ମୁଇଁ ନାଇଁ ନିଏ ଇ ବାବୁକେ ଆମର୍ ଘରକେ। କାଏଁ ଯେ ଗୋ? କାଏଁ ଯେ? ମୋର୍ ଘରେ ଇ ଧାଙ୍ଗରି ଟୁକିଲ୍ ଥଉନ୍ ଥଉନ୍ ମୁଇଁ ଯଦି ଏ ଧଙ୍ଗରା ପିଲାକେ ନେମି, ବେଲେ ମତେ ଇ ମୋର୍ ଶବର୍ ସାହିର୍ ଲୋକ୍ କାଣା କହେବେ? ତୁଇ ତ ଜାନିଛୁ ରେ ମା। ହେ ବା ଗୋ। ହଁ। ତୋକେ ତ ଶବର୍ ସାହିର୍ ଲୋକ୍ କାଁ କହେବେ ହେଟା ଦିଶୁଛେ। ଜଣେ ବିପଦେ ପଡ଼ିଛେ, ହେଟା ନାଇଁ ଦିଶବାର୍। ଦିଶୁଛେ ରେ ମା, ଦିଶୁଛେ। ହେଲେ ମୋର୍ ମନ୍ ନାଇଁ ବୁଝୁଛେ ରେ ମା। ଏ ବା, ମୁଇଁ କେବେ ଏନ୍ତା ଭୁଲ୍ କାମ୍ ନାଇଁ କରି ଗୋ, ଯେନ୍ଥି କି ତୋର୍ ମୋର୍ ତଲକେ ହେବା। ମୁଇଁ ତୋକେ କଥା ଦଉଛେଁ ଗୋ, ମୁଇଁ ତୋକେ କେବେ କଥା ଶୁନା ନାଇଁ କରେ ଗୋ। ହେଲେ ମାରେ, ଦେଖ, ମକେ କେବେ କଥା ଶୁନା ନାଇଁ କରବୁ ରେ ମା। ନାଇଁ। ତୁଇ ତ ଜାନିଛୁ ରେ ମା, ମୁଇଁ ଇ ଶବର୍ ସାହିର୍ ରଜା ହେ। ତୁଇ କଥା ଶୁନା କଲେ ମୋର୍ ଇଜ୍ଜତ ଆର୍ ରହେବା କି ରେ ମା? ନାଇଁ ଗୋ। ଦେଖ, ତୋର୍ କଥାକେ ମାନିକରି ମୁଇଁ ବାବୁକେ ଘରକେ ନଉଛେଁ। ହଁ ଗୋ। ଚାଲ୍, ବାବୁକେ ଘରକେ ନେମା, ସେବା ଯତନ କର୍ମା। ଇ ବାବୁ ଯେତେବେଲେ ବନେ ହେଇଯିବା, ତାର୍ ଘରକେ ପଠେଇଦେମା ରେ ମା। ଠିକ୍ ଆଏ ଗୋ। ଚାଲ୍।